ହ୍ୟାଲୋ, ନମସ୍କାର ଆଜ୍ଞା। ଆପଣଙ୍କର ଲାଗି MLM Mahendra YouTube channel ନେଇକି ଆସିଛେ ଗୁଟେ ନୂଆ ଭିଡିଓ, ଯେନ୍ଟା କି ହେଲା ଆମର କେଭା କାଇପୋ କମ୍ପାନୀର ଅର୍ଗାନିକ ପ୍ରଡକ୍ଟ ଯେତ୍କି ଅଛେ, ସେଥିର୍ ଉପରେ ଗୁଟେ ଭିଡିଓ ବନା ହେଇଛେ। ଆଉ ଆଜିର ଭିଡିଓ ହଉଛେ ଆମର କପା ଚାଷ୍, ମାନେ କପା ଚାଷଟା ଆମେ ଜୈବିକ ପ୍ରଣାଳୀରେ କପା ଚାଷ୍ କେନ୍ତା କରି କର୍ମା, ଇ ବିଷୟରେ ଆମେ ଜାନ୍ମା। ଆସୁନ୍ ଆମେ ଜାନ୍ମା। ତ ଆମର୍ ପାଖେ ଯେନ୍ ପ୍ରଡକ୍ଟ ମାନେ ଅଛେ, ହଜାର ହଜାର ଚାଷୀଙ୍କୁ ନେଇକରି ଲୋକ୍ ଉପକୃତ ହେଇକରି ତାରପରେ ଯାଏ ମାର୍କେଟରେ ଇ ପ୍ରକାର ପ୍ରଡକ୍ଟ ଲଞ୍ଚ ହେଇଛେ। ଆଉ ବହୁତ ସାରା ଚାଷୀ ସ୍ୱାଗତ କରିଛନ୍ ଇ କମ୍ପାନୀର ପ୍ରଡକ୍ଟକେ, ଆଉ ବାରମ୍ବାର ସେମାନେ ତାକର୍ ଚାଷ୍ କରୁଛନ୍ ଅର୍ଗାନିକ ପଦ୍ଧତି ଆଉ ଅଧିକା ଲାଭବାନ ହଉଛନ୍। ତ ଆସୁନ୍ ଆମେ ଜାନ୍ମା କପା ଚାଷ୍ କେନ୍ତା କରି କରି ଆମର ଅର୍ଗାନିକ ପ୍ରଡକ୍ଟ କେଭା କାଇପୋ କମ୍ପାନୀର ୟୁଜ୍ କରି କରି ଅଧିକା ଲାଭବାନ ହେଇପାରମା। ତ ତାର୍ ଆଗରୁ ଆମେ ଜାନ୍ମା ଆଜ୍ଞା, କପା ଫସଲର ଯେନ୍ ଜୀବନ ଚକ୍ରଟା ଅଛେ, ତାର୍ ଆଗରୁ ଆମେ ଜାନ୍ମା। ଆମେ ଯେନ୍ ଦିନୁ ମଞ୍ଜି ଲଗଉଛୁଁ, ମଞ୍ଜି ଲଗାବାର୍ ଠାନୁ ଗଜା ହେବାରଟା ଆମର 4ରୁ 10 ଦିନ ଭିତରେ ଗଜା ହେଇଯାଏସି। ଗଜା ହେବାର୍ ଠାନୁ ଯେନ୍ ଆମର କଢ଼ ଧରବାରଟା 27ରୁ 38 ଦିନ ଭିତରେ କଢ଼ ଧରସି। କଢ଼ ଆରମ୍ଭ ହେବା ଠାରୁ ଫୁଲ୍ ଫୁଟଲା ପରେ, ଫୁଲ୍ ଫୁଟବାର ପର୍ଯ୍ୟନ୍ତ ଆମର 20ରୁ 25 ଦିନ ଲାଗ୍ସି। ପ୍ରଥମ ଫୁଲ୍ ଧରିବା ଠାରୁ ଅଧିକାଂଶ ଫୁଲ୍ ଧରିବା ପର୍ଯ୍ୟନ୍ତ ଆମର 28ରୁ 42 ଦିନ ଲାଗ୍ସି। ପହେଲା ଫୁଲ୍ ଫୁଟବାର ଆରୁ ସବୁ ଫୁଲ୍ ଫୁଟବାର ତକ୍ ଆମର ସେନୁ ଫେରଗେ 20ରୁ 23 ଦିନ ଲାଗ୍ସି। ଆଉ ସବୁ ଫୁଲ୍ ଫୁଟି କରି ସବୁ ଫଲ୍ ଆମର ଫାଟବାର ତକ୍ ସେନୁକା ଫେରଗେ 25ରୁ 43 ଦିନ ଲାଗ୍ସି। ଇଟା ହେଲା ଆମର କପା ଫସଲର ଜୀବନ ଚକ୍ର। ତ ଆମେ ଜାନ୍ମା କପା ଫସଲ କେନ୍ତା କରି କରି ଜୈବିକ ପଦ୍ଧତିରେ କର୍ମା। କପା ଫସଲ ଲାଗି ଆମେ ଯେନ୍ କର୍ମା, ସେଥିର୍ ଲାଗି ଆମର ପାଖେ ଆମର କମ୍ପାନୀର ଯେନ୍ ପ୍ରଡକ୍ଟ ଗୁଡାକ ଅଛି, ଆମେ ସେଟା ପହେଲା ଜାନି ପକଉଁ, ଯେନ୍ଟା କି ହେଲା କପା ଚାଷରେ ଆମର ରୋଗ ପୋକ ଆଉ ତାର ସାର ପରିଚାଳନା କେନ୍ତା କରି କର୍ମା, ସେଥିର୍ ଉପରେ ଆମର ଫଟୋ ମାନେ ଦେଖୁନ୍, ଆପଣମାନଙ୍କୁ ଦିଶୁଥିବା। ପହେଲା ଗୁଟେ ଦେଖୁନ୍, ଯେନ୍ଟା ହେଇଛେ କେଭା ଏଗ୍ରୋ ବୁଷ୍ଟର, 2 ନମ୍ବର ଅଛେ ଏଗ୍ରୋ 80+। ଆପଣ ଏଗ୍ରୋ 80+ ଜାଗାରେ ଏଗ୍ରୋ 90+ ବି ୟୁଜ୍ କରିପାରବେ, ଟିକେ ଖାଲି ମହଙ୍ଗା ଏ। ଏଗ୍ରୋ ହ୍ୟୁମିକ୍ ଏକ୍ସଟ୍ରାକ୍ଟ, କାଇପୋ ଗ୍ରୋଥ, କାଇପୋ ନିମ୍ ଅଏଲ୍ ଆଉ ଆମର ଏଗ୍ରୋ ଅର୍ଗାନିକ ମ୍ୟାନିଓର, ଯେନ୍ଟା କି ଆମର ମ୍ୟାଗ୍ନେସିୟମ ସଲଫେଟର କାମ କରସି, ସେଥିରେ ଅଛି। ଠିକ୍ ଅଛି ଆଜ୍ଞା। ତ ଆମେ ଦେଖୁନ୍, ଆମର ସାର ପରିଚାଳନା କେନ୍ତା କରି କର୍ମା, ଏଟା ଜାନ୍ମା। ତାର ଆଗରୁ ଆମେ ଜାନବାର କଥା, ଦେଖୁନ୍, ଆମର ଯେନ୍ ମଞ୍ଜି ଜଗେଇ ଦେଲା, ମଞ୍ଜି ଜଗେଇ କରି ଆମର 27-28 ଦିନ ହେଇଗଲା ବେଲେ ଗଛ୍ ଯେନ୍ ଆମର ଦୁଇ ଦୁଇ ପତ୍ରିଆ, ଚାରି ଚାରି ପତ୍ରିଆ ହେଇଯାଉଛେ କି, ଆମକୁ ପହେଲା କୁଡ଼ା କସା କରିଦେବାର ପଡ଼ବା। ତ କୁଡ଼ା କସା କରି କରି ଆମେ ସେତ୍କି ବେଲକେ ଆମର ଯେନ୍ DAP ସାର୍ ଯେନ୍ ଦେମା, ତାର ସାଙ୍ଗେ ଆମର ମେଡିସିନ ଯେନ୍ ଆମର ଅର୍ଗାନିକ ଅଛେ, ପ୍ରଡକ୍ଟ ଅଛେ, ସେଟାକେ ଆମେ ବ୍ୟବହାର କରି କର୍ମା। ତ ଆମର ପାଖେ ଦେଖୁନ୍, ଯେନ୍ ଅଛେ ଆମର ଏଗ୍ରୋ ବୁଷ୍ଟର 1 କେଜି, ଯେନ୍ଟା କି ଆମର ଏକଡ଼େ କପା ଯେନ୍ ଆମେ କରିଥିମା, ଏକଡ଼େ ଏରିଆକେ ଯିବା। ତାର ସାଙ୍ଗେ ଆମକୁ ଲାଗବା ଏଗ୍ରୋ 80+ 1 ଲିଟର ଲାଗବା। ଯଦି ଆମେ ଏଇ ଜାଗାରେ ଏଗ୍ରୋ 90କେ ୟୁଜ୍ କର୍ମା ବେଲେ ଆମକୁ 500 ml ଲାଗବା। ଆର୍ ତାର ସାଙ୍ଗେ ଏଗ୍ରୋ ହ୍ୟୁମିକ୍ 1 ଲିଟର ଲାଗବା, ଏଗ୍ରୋ ଗ୍ରୋଥ 500 ମିଲିଲିଟର ଲାଗବା, ଆର୍ ନିମ୍ ତେଲ୍ ଆମର ଲାଗବା ଦୁଇ ଡବା, ଯେନ୍ଟା କି 100-100 ml ରହେସି, ତ ଆମକୁ 200 ml ଲାଗବା ମୂଲୁ ଲାଷ୍ଟ ତକ୍। ତାର ସାଙ୍ଗେ ଆମର ଆର୍ ଗୁଟେ ଜିନିଷ ଲାଗବା, ଯେନ୍ଟା କି ନି ଲେଖା ହିଁ, ଆମର ଲାଗବା ଏଗ୍ରୋ ଅର୍ଗାନିକ ମ୍ୟାନିଓର। ତ ଦେଖୁନ୍ ଆଜ୍ଞା, ଆପଣମାନଙ୍କର ଯେନ୍ ରୋଗ ତାର ପରିଚାଳନା କେନ୍ତା କରି କରି କରବେ। ତ ଆମର ହେଲା ଦେଖୁନ୍, ପହେଲା ଆପଣ ଯେନ୍ କୁଡ଼ା କସା କରବେ 25 କିମ୍ବା 27 ଦିନ ହେଇଗଲା ପରେ, ତ ସେତ୍କି ବେଲେକେ ଇ ଜିନିଷକେ ଆମର ମିଶେଇ କରିଦେବେ। ତ ଆମେ ସାର୍ ଆପଣଙ୍କର ଏକର ପ୍ରତି ଯେନ୍ ଆପଣଙ୍କର ପଟାସ, DAP, urea ଯେନ୍ ଆପଣ ମିଶେଇ କରି ଯେନ୍ ଦଉଛନ୍, କିମ୍ବା ଏଥିରେ ଆମର ଜିଙ୍କ ସଲଫେଟ କିମ୍ବା ବୋରନ ସାର୍ ମିଶେଇ କରି ଯେନ୍ ମାନେ ଦଉଛନ୍, ତ ସେମାନେ ଦେଇ ବି ପାରନ୍। ତାର ଅଥବା ଆମେ ଚାହୁଁଛୁଁ ଯେ ଆପଣ ସେ ଜିନିଷକେ କମ୍ କରି କରି, ଯେହେତୁ ଆମେ ଅର୍ଗାନିକ ହିସାବରେ କର୍ମା, ତ ଆମେ DAP ଟା କିଛି ନା କିଛି ଯେନ୍ତା କଲେ ଦେବାର ପଡ଼ବା, କାଁ ହେଲା କି ଆଗରୁ ଆମର ମାଏଟ୍ଟା ରାସାୟନିକ ଅବସ୍ଥାରେ ଅଛେ ତେ। ତ ସେଥିର୍ ଲାଗି ଆମେ DAP ଆମେ ବ୍ୟବହାର କର୍ମା, ଆମର 32-16-16 ବାଲା DAP ବ୍ୟବହାର କର୍ମା, ଯେନ୍ଥିରେ କି ଆମର 32 କେଜି ନାଇଟ୍ରୋଜେନ ଅଛେ, ଆରୁ 16% ଆମର, ସରି, ଯେନ୍ ଆମର 32% ଆମର ନାଇଟ୍ରୋଜେନ, 16% ଆମର ଫସଫରସ ଆଉ 16% ଆମର ପୋଟାସିୟମ ଅଛେ। ତ ଏଥିରେ ଆମେ କାଣା କର୍ମା, ଧରି ନଉନ୍, ଆପଣ 1 ଏକରରେ ଆପଣ 30 କେଜି DAP ସାର ଦଉଛନ୍। ସେଥିରେ ଆପଣ କାଣା କରବେ? ଆମର ଯେନ୍ ବୋଷ୍ଟର ଅଛି କେଜେ କେ, ତାର୍ ସାଙ୍ଗେ ମିଶେଇ ଦେବେ। ଆରୁ ଏଗ୍ରୋ 80 ପ୍ଲସ୍ କିମ୍ବା ଏଗ୍ରୋ 90 ପ୍ଲସ୍ କେ, ଯଦି ଏଗ୍ରୋ 80 ପ୍ଲସ୍ ଦଉଛନ୍ ବୋଇଲେ 1 ସେର୍ ଆପଣ 300 ml, ନି ହେଲେ 400 ml, 300ରୁ 400 ml ଆପଣ କାଣା କରବେ, ସେଥିରେ ସାନି ଦେବେ। ତାର୍ ସାଙ୍ଗେ ହ୍ୟୁମିକ୍ ଏସିଡ୍ ଯେନ୍ ଆମର ରହୁଛେ, ସେଟାକେ ବି ଆପଣ 300ରୁ 400 ml ସାନି ଦେବେ। ଆଉ ଯଦି ଆପଣ ଏଗ୍ରୋ 90 ସେ ଜାଗାରେ ମେଶାବେ ତାର୍ ସାଙ୍ଗେ 80 ଜାଗାରେ ବୋଇଲେ, ସେନ କାଣା କରବେ? 200 ml ଖାଲି ଆମର 90 କେ ବ୍ୟବହାର କରବେ। ଆଉ ଗ୍ରୋଥ ଯେନ୍ ଅଛି ଆଜ୍ଞା, ସେଟାକେ ଆପଣ ସେତେବେଲେ ମେଶାବାର ନିନ, ଆର୍ ଲିମ୍ ତେଲ୍ କେ ବି ସେତେବେଲେ ମେଶାବାର ନିନ। ଇ ଯେତ୍କି ଜିନିଷ୍ ମୁଇଁ ବତାଲି, ଇଟାକେ ସବୁ ସାନି କରି ଆମର୍ ମନା ଭରି ଦେବାର ଅଛି, ଆମର୍ କୁଡ଼ା କଚା ସରଲେ କି। ତ ତାର୍ ପରେ ପରେ ଆଜ୍ଞା ଆମର୍ ଦେଖୁନ୍ ଆସ୍ଲା, ଘାସ ମାନେ ଟିକେ ଟିକେ ଯଦି ଆସିଗଲା କେନ, କୁଡ଼ା କଚା ସରଲେ ଯେନ୍ ଆମର୍ ଲଟା ବଛା ଟିକେ କରିଦେମା ଭଲ୍ କରି। ତାର୍ ପରେ କାଣା ହେସି, ଆମର୍ 45 ଦିନ ହେଇଗଲା ବୋଇଲେ ଆମର୍ ଦେଖିବେ ଯେନ୍ ଫୁଲ୍ ମାନେ ଟିକେ ଆସି ବସ୍ସି ଆଉ ଝଡ଼ି ଝଡ଼ି ବସ୍ସି। ତ ଆମେ ଏତ୍କା କେନ୍ତା କରି ଫୁଲ୍ କେ ଆମର୍ ଠରାମା, ସେଥିର୍ ଲାଗି ଆମେ ହରମୋନ୍ ଟିକେ ବ୍ୟବହାର କର୍ମା, ଯେନ୍ଟା କି ଆମର୍ ପାଖେ ଅଛେ। ଯଦି ପ୍ରୋବ୍ଲେମ୍ ନି ହେବାର୍, ଆପଣଙ୍କର ଫୁଲ୍ ନି ଝଡ଼ବାର୍ ବୋଇଲେ ଦେବାର୍ ନିନ, ନି ହେଲେ ଆମର୍ ହରମୋନ୍ ବୋଲିକରି ଗୁଟେ ପ୍ରଡକ୍ଟ ଅଛି, ଯେନ୍ଟାର ନାଁ ହଉଛେ ଏଗ୍ରୋ ଫ୍ଲାୱାର ବୁଣ୍ଡ, ଯେନ୍ଟା କି 10 ଢୋଲ୍ ଲାଗି ହେସି, ଆମର୍ 250 ml ର ରହୁଛେ। ତ ସେଟା ବି ଆପଣଙ୍କୁ ବହୁତ କମ୍ ରେଟ୍ ପଡ଼ବା, ସେଟା ଆପଣଙ୍କୁ 150 ଟଙ୍କା ଯେ ପଡୁଛେ। ତ ପର୍ ଢୋଲ୍ରେ ଆପଣ ସେଟାକେ 25 ml ବ୍ୟବହାର କରବେ, ଆଉ ସେଥିରେ 15 ଲିଟର ପାଏନ୍ ମିଶେଇ କରି ତାର୍ ସାଙ୍ଗେ ଏଗ୍ରୋ 80 କେ 25 ml ମିଶେଇ କରି ଆପଣ 1 ଏକର ଜମିରେ ସ୍ପ୍ରେ କରବେ। ଆପଣଙ୍କର ଛଅରୁ ସାତ ଢୋଲ୍ ଯାହା ଲାଗୁ ଭଲ୍ କରି ଟିକେ ସ୍ପ୍ରେ କରବେ। ଆଉ ଯଦି ଲାଖି ଲୁଖା ଲାଗି ଲୁଗା ଯାଇଛନ୍ କେନ୍ କେନ୍ ଆଡ଼େ ବୋଇଲେ, ସେଥିରେ ଲିମ୍ ତେଲ୍ ଆମର ଯେନ୍ ରହୁଛେ, ଲିମ୍ ତେଲ୍ ଏକ୍ସଟ୍ରାକ୍ଟ, ସେଟାକେ ଆପଣ 10 ml, କମ୍ ଲାଗିଛନ୍ ବୋଇଲେ 10 ml ଟିକେ ମିଶେଇ ଦେବେ ଆଉ ଏକେସାର ସ୍ପ୍ରେ କରିଦେବେ, ଯାହାର ଦ୍ୱାରା କାଣା ହେବା କି ଆପଣଙ୍କର ପତର ପୁରା ଶାଗୁଆ ଶାଗୁଆ ରହେବା, ଫୁଲ୍ ମାନେ ପୁରା ଗଦା ଗଦା ଫୁଲ୍ ଆସବା ଗୁର୍ଦୁଟେ, ଆଉ ଆପଣଙ୍କର ଚକାଚକ୍ ଦିଶୁଥିବା। ଆଉ ଦେଖୁନ୍, ଯଦି ନି ଲାଗି, ଆମର ଯଦି ଲାଖି ଯଦି ନି ଲାଗବାର୍ ତେଲ୍, ଆରୁ ଆପଣଙ୍କର ଖାଲି ହରମୋନ୍ଟା ବ୍ୟବହାର କରୁଛନ୍ ବୋଇଲେ ସେ ଜାଗାରେ ଲିମ୍ ତେଲ୍ କେ ଟିକେ ନି ମିଶାବେ। କେଁ ହେଲା କାଣା, ସେ ଲିମ୍ ତେଲ୍ ଯଦି ମିଶେଇ ଦେବେ, ଯଦି ବେମାର୍ ନି ଲାଗିଥିବା ଆଗରୁ ଯଦି ଜଣେକେ ଉଷୋ ଦେଇଦେମା ବୋଇଲେ କାଣା ହେବା, ଯେନ୍ତା କଲେ ତ ଟିକେ ଗଛ୍ ଟିକେ ଦବି ଯିବା, ବୁଝିଲେ? ସେଥିର୍ ଲାଗି ଲାଖି ନି ଲାଗବାର୍ ଆଗରୁ ନି ଦେବେ ଆଜ୍ଞା। ଇଟା ତ ଆମର ଗଲା ଆଜ୍ଞା, ଯେନ୍ ପହେଲା ଆପଣଙ୍କର ସବୁ ମିଶେଇ କରି ଦେଲେ, ବୋଷ୍ଟର, ହ୍ୟୁମିକ୍ ଇଟା ମାନେ ଦେଲେ। ତାରପରେ ଆପଣ କାଣା କରବେ? ସ୍ପ୍ରେ ଯେନ୍ କରୁଛନ୍ ଆପଣ, 7 ଦିନ ଅନ୍ଦରରେ ଇ ଯେନ୍ ବତାଲିଟା, ଇ ହିସାବେ ସ୍ପ୍ରେଟା 7 ଦିନ ଭିତରେ ଦୁଇ ଥର କରିଦେବେ। କେଁ ହେଲା କି ଲାଗି ଲାଗି କଲେ କାଣା ହେବା, ଆପଣଙ୍କର ଫୁଲଟା ବହୁତ କମ୍ ଝଡ଼ବା ଆଉ ଫଲ୍ ଟିକେ ଅଧିକା ହେବା। ଆଉ ଗୁଟେ ଜିନିଷ୍ ମନେ ରଖିଥିବେ, ଆମର୍ ଫସଲଟା କପା ଚାଷଟା ଯଦି 90 ଦିନ ହେଇଗଲା ବୋଇଲେ କାଣା କରବେ, ତାର ଟିପିକେ ଟିକେ ଟିକେ ଛିଡ଼େଇ ଦେବେ, ଯାହା ଦ୍ୱାରା କାଣା ହେବା, ଗଛଟା ଗୁର୍ଲା ହେଇକରି ବୁଟା ମାରବା ଆଉ ଆପଣଙ୍କର ସବୁ ଆଡ଼କେ ଖେଲେଇ ଯିବା, ଯାହା ଦ୍ୱାରା କାଣା ହେବା ଦେଖିବେ, ଆପଣଙ୍କର ପତର ମାନେ, ପତର ଥି ସୂର୍ଯ୍ୟ କିରଣ ଭଲ୍ ଭାବେ ପଡ଼ବା, ଆରୁ ଜହ ଡେଙ୍ଗ୍ ବି ନି ହୁଏ, ଆରୁ ଫଲ୍ ଗୁର୍ଦୁ ଫଲବା। ଇଥିର୍ ଲାଗି 90 ଦିନ ହେଲେ କି ଟିକେ ତାର୍ ଡେହିକେ ଟିକେ ଖୁଟି ଦେବେ। ଆରୁ ଯେନ୍ ତାର୍ ଡେହି ପଖରା ଯଦି ଗଛ୍ ଯଦି ଇଆଡ଼େ ସିଆଡ଼େ ବାଁକ୍ ଟେକେଇଛେ ବୋଇଲେ ଭଲ୍ କରି ଟିକେ ବରକସ୍ କରି କରି ମେଟ୍ ଟିକେ ଟିକେ ଦେଇକରି ଛାଡ଼ ରଖ୍ବେ। ତାର୍ ପରେ ପରେ ଯଦି ଆମର କିରାକୁରି ଲାଗି ଯାଉଛନ୍ ଆଜ୍ଞା, ତ ସେ ଜିନିଷ୍ କେ ଆପଣ ସ୍ପ୍ରେ ତ କରବେ। ଆମର ଇଟା ବୋଷ୍ଟର ଗଲା, ଆମର ଇ ସାର୍ ପରିଚାଳନା ଆମର ଗଲା, ତାର୍ ସାଙ୍ଗେ ପରେ ପରେ ଯେନ୍ ସାର୍ ଦେମା ସେଟା ଫେର୍ ଜାନମା। ତ ଆସୁନ୍ ଆମେ ଆଗକେ ଟିକେ ବଢ଼ମା। କି ଦେଖୁନ୍, ମୁଇଁ ଯେନ୍ କହୁଥିଲି, ପତର୍ ଆଉ ତାର୍ ଫୁଲ୍ ଫଲ୍ ର ବିକାଶ ଲାଗି ଆମେ କାଣା କର୍ମା? ଏଗ୍ରୋ 80 ପ୍ଲସ୍ କେ 25 ml, humic କେ 25 ml ଆର୍ ଗ୍ରୋଥ୍ କେ 25 ml ଆମର୍ 15 ଲିଟର ପାଏନ୍ ଥି ମିଶେଇ କରି ଆମେ 1 ଏକର ଜମି ଥି ଯେନ୍ ଆମର୍ ପାଞ୍ଚ କି ଛଅ ଢୋଲ୍ ଯାହା ବି ଲାଗୁ ଅନ୍ କରି ସ୍ପ୍ରେ କରିଦେମା। ଏନ୍ତା ଦେଖୁନ୍, ପତର୍ ଯେନ୍ତା ଚକାଚକ୍ ଦିଶୁଛେ, ଆପଣଙ୍କର୍ ଜମିର କପା ପତର୍ ସବୁ ଚକାଚକ୍ ହେଇକରି ଗୁର୍ଲା ଗୁର୍ଲା ହେଇକରି ରହେବା। ତ ଠିକ୍ ଅଛେ ଆଜ୍ଞା, ଆଗକେ ଦେଖୁନ୍। ତ ଆଉ ଗୁଟେ ଜିନିଷ୍ ଇଟା ଦେଖୁନ୍, ଆମର୍ ଯେନ୍ ରୋଗ୍ ପୋକ୍ ପରିଚାଳନା କରବାର୍ ଆଗରୁ ଦେଖୁନ୍, ଆମର୍ ପାଖେ ବହୁତ ଗୁଡେ ଦୁଇ ପ୍ରକାର ଦେଖୁନ୍, ଦୁଇଟା ସାଇଡ୍ ରେ ଅଛେ। ଇଆଡ଼େ ଗୁଟେ ଲେଖା ହେଇଛେ କାଣା, କପା ଫସଲର ଉପକାରୀ କୀଟ, ଆର୍ ଗୁଟେ ଅଛେ ଆମର୍ କପା ଫସଲର ଅପକାରୀ କୀଟ। ତ ଉପକାରୀ ବୋଇଲେ ଦେଖୁନ୍, ଆମର୍ ଯେନ୍ ରହୁଛେ କୋଟେସିଆ, ରେଡୁଭିଟ ବଗ, କାର୍ବିଟ ଭୃଙ୍ଗ, କାଇସୋପର୍ଲା ପୂର୍ଣ୍ଣାଙ୍ଗ, କାଇସୋପର୍ଲା ଅଣ୍ଡା, କାଇସୋପର୍ଲା ଶୁକ, ଇନ୍ଦ୍ରଗୋପୀ ଭୃଙ୍ଗ, ପେଣ୍ଟାଟୋମିଡ ବଗ, ନାବିଡ ବଗ, ଶିକାରୀ ବୁଢ଼ିଆଣୀ, ସିରଫିଡ ମାଛି, ସିରଫିଡ ଶୁକ, ଭୂତାଣୁ ଆକ୍ରାନ୍ତ ଶୁକ, ଶିକାରୀ ଝିଣ୍ଟିକା, ଶିକାରୀ ଝିଣ୍ଟିକା ଅଣ୍ଡା। ତ ଇଟା ମାନେ ଯେନ୍ ଅଛେ ଆଜ୍ଞା, ଆମର୍ କପା ଫସଲ ଲାଗି ଉପକାରୀ ଅନ୍। ଆମେ ଯଦି କେମିକାଲ ଯଦି ମାରିଦେମା ବେଲେ କାଣା ହେସି, ଇ କିରା ମାନେ ଯେତେବେଲେ ମରି ଯାଏସନ୍, ଆମର୍ କପାଥି ଗୁର୍ଦୁଟେ ରୋଗ ବେମାର ଲାଗି ବସସି। ଯେନ୍ଟା କି ଆର ସେଟ୍ ଆଡ଼କେ ଦେଖୁନ୍, ଯେନ୍ ଅପକାରୀ, ଯେନ୍ଟା କି ଆମର୍ କପା ଗଛର ଫୁଲ୍, ଫଲ୍, ପତର୍ ଆରୁ ଫଲ୍ କେ ନକସାନ କରସନ୍, ମେଟ୍ ଭିତରେ ବି ଚେର୍ କାଟି ଦେସନ୍। ଯେନ୍ ସେ ପ୍ରକାର ଦେଖୁନ୍, ଆମେ ଦେଖୁନ୍, ଭଲ୍ କରି ଦେଖୁନ୍ ଆଜ୍ଞା। ତ ଯେନ୍ ଆମର ରହୁଛେ ଆମେରିକୀୟ ବକରା ବିନ୍ଧା ପୂର୍ଣ୍ଣାଙ୍ଗ ପୋକ, ତାର୍ ଅଣ୍ଡା, ଶୁକ ପୋକ, କୋଷା, ଇଟା ହଉଛେ ଚିତ୍ରିତ ବକରା ବିନ୍ଧା ପୋକ, ଶୁକ, ଶୁକ ଆକ୍ରାନ୍ତ ଡାକ, ଆମର ରହୁଛେ ଡାଲ, ଚିତ୍ରିତ ବକରା ବିନ୍ଧା ପୋକ, ଇ ପ୍ରକାର କରି ଯେନ୍ ଆମର ଅଛେ ପାଟଲା ବକରା ବିନ୍ଧା ପୂର୍ଣ୍ଣାଙ୍ଗ ଶୁକ, ପାଟଲ ବକରା ବିନ୍ଧା ପୋକ, ଘୋଡ଼ା ପୋକ, ଲେଡ଼ା ପୋକ ପୂର୍ଣ୍ଣାଙ୍ଗ, ପୂର୍ଣ୍ଣାଙ୍ଗ ପୋକ, କୋଷା, ପତ୍ରମୋଡ଼ା ପୋକ, ଅଣ୍ଡା, ପତ୍ରଖିଆ ଗୋଟି ପୋକ ଶୁକ, ଜଉ ପୋକ, ଜଉ ପୋକ ଆକ୍ରାନ୍ତ ଫସଲ, ଲାଲ ଡଗରା ପୋକ, ହଳଦିଆ ପୋକ, ଦହିଆ ପୋକ, ଧଲା ମାଛି, ପତ୍ରଡିଆଁ ପୋକ, ଇ ଯେନ୍ ପ୍ରକାର ରହୁଛନ୍ ଆଜ୍ଞା, ଇମାନେ ହେଲେ ଆମର୍ କପା ଚାଷର ଫସଲ କେ ପୁରା ନଷ୍ଟ କରବାର୍ ଲାଗି ଏକ ନମ୍ବର। ତ ଇ ଜିନିଷ ମାନକୁ ଆମକୁ ବଞ୍ଚେଇ କରି ରଖବାର୍ ଲାଗି ଆମେ କାଣା କର୍ମା? ଯେତେବେଲେ ଆମେ କପା ଆମର୍ ଚାଷ କରୁଛୁଁ, ମଞ୍ଜି ଲଗଉଛୁଁ, କାଣା କର୍ମା? ଆମେ ଆଠ ଗାର୍ ଛାଡ଼ି କରି, ଆମର୍ କପା ଜଗାବାର ଆଠ ଆଠ ଗାର୍ ଛାଡ଼ି କରି ଆମେ କାଣା କର୍ମା? ସେନୁ ଲେହେଡ଼ କିମ୍ବା ଆମର୍ କାନୁଲ ଯେନ୍ କହୁଛୁଁ, ହରଡ଼ ଯେନ୍ କହୁଛୁଁ, ତାର୍ ସାଙ୍ଗେ କିମ୍ବା ଆମେ ମେକା ଗଛ୍ ଧାଡ଼େ ଧାଡ଼େ ସେ ଜାଗାନ ଯଦି ଆଠ ଆଠ ଗାର୍ ଛାଡ଼ି ଛାଡ଼ି ଦେମା ବୋଇଲେ କାଣା ହେବା? ଆମର୍ ସେ ଗଛ୍ ମନକୁ ଆମର୍ ଯେନ୍ ଅପକାରୀ ଯେନ୍ଟା, ଆମର୍ ଉପକାରୀ ଯେନ୍ ବୋଲଛୁଁ, ଆମର୍ ଗଛ୍ ଯେନ୍ଟା କି ଦରକାର, ଆମର୍ ସେ କପା ଚାଷର ବନ୍ଧୁ ଅନ୍, ତ ସେ ପୋକ୍ ମନକୁ ସେ ଗଛ୍ ରହେସନ୍। ଆଉ ଆମର୍ ଯେନ୍ କପା ଫସଲରେ ଯେନ୍ ଅପକାରୀ ଯେନ୍ ମାନେ କ୍ଷତି କରସନ୍, ସେ ପୋକ୍ ମାନେ ଯେତେବେଲେ ସେ ମେକା ଗଛେ ଆରୁ ଯେନ୍ ଆମର୍ ଲେହେଡ଼ ଗଛେ ଲାଗି ବସସନ୍, ସେତେବେଲେ କାଣା କରସନ୍? ଆମର୍ ଇ ଯେନ୍ ଉପକାରୀ ପୋକ ଗୁଡ଼ାକ ଅଛନ୍, ସେ ପୋକ ମାନକୁ ଖେଇ ଦେସନ୍, ଯାହାର ଦ୍ୱାରା ଆମର୍ ଫସଲରେ ରୋଗ ପୋକଟା ବହୁତ କମ୍ ଲାଗ୍ସି। ଆଉ ଯଦି ବି ବଢ଼ି ବସଲେ ଆମେ କାଣା କର୍ମା? ସେନ ଆମର୍ ଲେହେଡ଼ ଗଛେ କିମ୍ବା ଯେନ୍ ଆମର୍ ମେକା ଗଛ ଅଛେ, ଆମେ ସେନ ରୋଗ ପୋକ ଯେତେବେଲେ ପରିଚାଳନା କଲେ, ଆମର୍ ରୋଗ ଲାଗି ଆମେ ଯେତେବେଲେ ଉଷୋ ଦଉଛୁ, ସେ ଟାଇମ୍ ଥି କାଣା ହେବା ଦେଖିବେ, ଆପଣଙ୍କର ଫସଲରେ ବହୁତ କମ୍ ରୁ କମ୍ ତାର ମାନେ ଆମର୍ ରୋଗ ପୋକ ଲାଗ୍ବା। ଠିକ୍ ଅଛି ଆଜ୍ଞା, ଯେନ୍ ରହୁଛେ ରୋଗ ପୋକର ନିରାକରଣ ପାଇଁ ଆମେ କେନ୍ତା ବ୍ୟବହାର କର୍ମା? ତ ଆମର୍ ପାଖେ ଅଛେ ଆଜ୍ଞା, ଲିମ୍ ତେଲ୍ ଯେନ୍ ଆମର୍ 200 ମିଲିଲିଟର ବୋଲୁଛେ, ଆମର୍ 1 ଏକର କପାର୍ ଲାଗି ଆମେ ଯେନ୍ ଦୁଇ ପାର୍ କରି ମାରମା, ଦୁଇଥର କରି ଯେନ୍ ସ୍ପ୍ରେ କର୍ମା, ସେଥିର୍ ଲାଗି ଆମକୁ 200 ମିଲିଲିଟର ଲିମ୍ ତେଲ୍ ଦରକାର, ଯେନ୍ଟା କି ଆମର୍ କମ୍ପାନୀର ଅଛେ। ଆଉ ଇଟା ହେଲା ଆଜ୍ଞା, ଆମର୍ 4ରୁ 5 କେଜି ଲିମ୍ ତେଲ୍ କି ର କେପାସିଟି ସାଙ୍ଗେ ସମାନଟେ, ଯାହାକି ଆମର୍ 100 ml ରହୁଛେ, ଆର୍ 100 ml କେ ପୁରା 10 ଢୋଲ୍ ହେବା ଆଜ୍ଞା। ଆରୁ ଆପଣ ମାର୍କେଟ କେ ଯିବେ ଆରୁ ଭଲ୍ ରୋଗରଟେ ବି ଆନବେ ବୋଇଲେ ବି ଆପଣଙ୍କୁ ଟଙ୍କା 300 ପଡ଼ି ଯାଉଛେ ଏକା 10 ଢୋଲ୍ ଲାଗି, ଆଉ ସେଟା କେମିକାଲ ହେ। ଆମର୍ ଇଟା କାଣା ହଉଛେ, ଟିକେ କମ୍, ଯେନ୍ଟା କି ଅର୍ଗାନିକ କେମିକାଲ ହେ, ନିମ୍ ର ହେ, ଦେଶୀ ଉଷୋ ହେ। ତ ଇଟା ଆପଣଙ୍କର 1 ଏକରରେ ଥରେ ପ୍ରୟୋଗ କଲେ ଆମର୍ 100 ml ସରି ଯାଉଛେ। ତ ଆମେ ଦୁଇଥର ଯେହେତୁ କର୍ମା ବୋଇଲେ ସେଥିର୍ ଲାଗି ଆମକୁ 200 ml ଦରକାର ଆଜ୍ଞା। ତାର୍ ସାଙ୍ଗେ ଆମର କାଣା ହେବା ଦେଖୁନ୍, ଲିମ୍ ତେଲ୍ କେ ଆମେ 10 ml ନେମା, ଆଉ ତାର୍ ସାଙ୍ଗେ ଏଗ୍ରୋ 80 ପ୍ଲସ୍ କେ ଆମେ କିମ୍ବା ଏଗ୍ରୋ 80 ପ୍ଲସ୍ ଯଦି ନଉଛୁ ବୋଇଲେ 25 ml ନେମା, ଆଉ ଏଗ୍ରୋ 90 ପ୍ଲସ୍ ଯଦି ଆମେ ନଉଛୁ ବୋଇଲେ ଆଜ୍ଞା, ଆମେ ସେଥିରେ ଆମେ 10 ml ଖାଲି ଏଗ୍ରୋ 90 ପ୍ଲସ୍ ମିଶେଇ ଦେମା, ଆଉ 15 ଲିଟର ପେନ୍ ରେ ସାନି କରି ଆମେ ସ୍ପ୍ରେ କରିଦେମା। ଇ ଲାଖି ଜାଣା ଯେନ୍ ବରୁଛନ୍ ସବୁ ପୁରା ମରିଯିବେ ଆଜ୍ଞା। ଆଉ ଏତକା ଟିକେ ରିଜଲ୍ଟ ଯଦି ବଢ଼ାବାର୍ ଲାଗି ଚାହେମା ବୋଇଲେ ଯାହାର ଘରେ ଦେଶୀ ଗାଈ ଅଛନ୍ କିମ୍ବା ଦେଶୀ ବଲଦ ଅଛନ୍ ବୋଇଲେ ତାର୍ ମୂତ୍ର କେ ଆପଣ 1 ଲିଟର ସେ 15 ଲିଟର ପେନ୍ ଥି ମିଶେଇ ପାରବେ ଆଜ୍ଞା। ଏଥିରେ କାଣା ହେବା, ଆପଣଙ୍କର ରିଜଲ୍ଟ ଟିକେ ଏତକା ଆଏବା ଆରୁ ଜଲ୍ଦି ଜଲ୍ଦି ଆପଣଙ୍କର ଫସଲ ବି ଭଲ୍ ଦିଶବା ଆରୁ ଆପଣଙ୍କର ଉତ୍ପାଦନଟା ଅଧିକା ହେବା। ଦେଖୁନ୍, ଆମେ ଯେନ୍ କହୁଥିଲୁ ରୋଗ ପୋକରୁ ଯଦି ରକ୍ଷା ପାଇଲେ କପା ଗଛ୍ ଠିକ୍ ରେ ବଢ଼ସି। ଦେଖୁନ୍, ଯେନ୍ ଆମେ ମଞ୍ଜି ଲଗାଲା, ପେନ୍ ବର୍ଷିଲା, ଗଛ୍ ତିଆର୍ ହେଲା, ଟିକେ ଦୁଇ ପତର୍ ହେଇକରି ତାରପରେ ଚାର୍ ପତର୍ ଆଠ ପତର୍ ହେଲା, ଆଉ ଫୁଲ୍ ଫୁଟଲା, ଗଛ୍ ହେଇକରି କପା ବି ହେଲା, ଆଉ ପୁରାପୁରି ଫୁଟଲା, ପୁରା ଗଛ୍ ବି ଚକାଚକ୍ ଦିଶଲା ଆରୁ ଉତ୍ପାଦନ ବି ବଢିଆ ହଉଛେ। ତ ଆମର ଦେଖୁନ୍, ଆଉ ଟିକେ କାଣା ଅଛି, ତାର ମଝିରେ ଗୁଟେ ଜିନିଷ ଛାଡିଦେଲି ମୁଇଁ। ଆମର ଯେନ୍ ହେଲା, ଆମର ଯେନ୍ ଶୋଷକ ପୋକ ଲାଗ୍ସି, ହେତ୍କି ବେଲକେ ତ ଆପଣଙ୍କର ହେଟା ଯେନ୍ ଦେବେ ନିମ୍ ଅଏଲ, ଇଟା ମାନେ ଯେନ୍ ବତାଲି ନିମ୍ ଅଏଲ, ଏଗ୍ରୋ 80 କିମ୍ବା ଏଗ୍ରୋ 90, ତାର ସାଙ୍ଗେ ଯଦି ହଉଛେ ବୋଇଲେ ଯେନ୍ ଗୋମୂତ୍ର ଟିକେ ମିଶେଇ କରି ଦେବେ ବୋଇଲି। ଆଉ ଯଦି ଗୁଟେ ଦେଖୁନ୍, ଆମର କାଣା ହେସି, ଆମର ଯେନ୍ ପତର ଯେନ୍ ଲାଲ ଲାଲ ଦାଗ ହେଇଯାସି, ସେଟାକେ ନି ହେବା ବୋଲିକରି ଆମେ କାଣା କର୍ମା, ଯେନ୍ ଫୁଲ୍ ଯେତେବେଲେ ଫୁଟି ବସୁଥିସି ବନେ ଟିକେ ଟିକେ, ସେତ୍କି ବେଲକେ ଆପଣ କାଣା କରବେ, ଆମର ଗୁଟେ ପ୍ରଡକ୍ଟ ଅଛେ, ଯେନ୍ଟା କି ଏଗ୍ରୋ ଗ୍ରୋଥ, ତାର ସେଟା ନେବେ 25 ml, ଆଉ ଆପଣଙ୍କର ଏଗ୍ରୋ 80 ନେବେ, କିମ୍ବା ଏଗ୍ରୋ 80 ଯଦି ନଉଛନ୍ ବୋଇଲେ 25 ml, ଆଉ 90 ଯଦି ନଉଛନ୍ ବୋଇଲେ 10 ml, 15 ଲିଟର ପାଏନ୍ ଥି ଇଟାକେ ଗୁଲି ଦେବେ। ଆଉ ତାର ସାଙ୍ଗେ ଆମର ଆଉ ଗୁଟେ ଜିନିଷ ରହୁଛେ, ଯେନ୍ଟା କି ଏଗ୍ରୋ ଅର୍ଗାନିକ ମ୍ୟାନିଓର, ସେଟାକେ କାଣା କରବେ, ଆପଣଙ୍କୁ ଗୁଟେ ଢୋଲରେ ଆପଣଙ୍କୁ ଅତି କମରେ 100 ଗ୍ରାମକେ ଆପଣ ସାନି ଦେବେ। ପାଉଡର ମେତାଟା ଗୁଟେ ଆସି, ଯେନ୍ଟା କି ଆପଣଙ୍କର ମ୍ୟାଗ୍ନେସିୟମ ସଲଫେଟ ଅଛେ ସେଥିରେ, ଯାହାର ଦ୍ୱାରା କାଣା ହେବା, ଆପଣଙ୍କର ଯେନ୍ ଲାଲ ଲାଲ ଦାଗ ଏଇଟା ଆମର ଯେନ୍ ହେଇଯିବା କପାରେ, ସେ ଜିନିଷକେ ପୁରା ବଞ୍ଚେଇ କରି ରଖବା, ଆରୁ କିଛି ଏନ୍ତା ଅସୁବିଧା ନି ହୁଏ। ଆପଣଙ୍କର ଫୁଲ ଫଲ ଅଧିକ ମାତ୍ରାରେ ତାର ମାନେ ବିକାଶ ହେବା, ଆଉ ଆପଣଙ୍କର ଉତ୍ପାଦନ ବି ତାର ମାନେ, ଯାହାର ଫଳରେ କାଣା ହେବା, ଦେଖୁନ୍, ଆପଣଙ୍କର କପା ଗଛ କେନ୍ତା ଚକାଚକ ଦିଶବା, ଆଉ ଫୁଲ ବି କେନ୍ତା ଫୁଟବା, ଆଉ ଆପଣ ଅଧିକା ଟିକେ ଲାଭବାନ ହେଇପାରବେ, ବୁଝିଲେ ତ? ଇଟା ଥିଲା ଆମର କପା ଫସଲ ବିଷୟରେ ଆମର ଭିଡିଓ। ଭିଡିଓଟା କେନ୍ତା ଲାଗଲା, ଇଟାକେ ଟିକେ ଆମକୁ ମତେ ମତାମତ ଦେବେ। ଆମର ଇ ଯେନ୍ ୟୁଟ୍ୟୁବ ଚ୍ୟାନେଲ ଅଛେ MLM ମହେନ୍ଦ୍ରକେ ସବସ୍କ୍ରାଇବ କରବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ତ ଆମକୁ ଯୋଗାଯୋଗ କରବାର ନମ୍ବର ହେଲା, ଦେଖୁନ୍, ଆମକୁ କଲ୍ କିମ୍ବା ହ୍ୱାଟ୍ସଆପ୍ କରିପାରବେ, ଯେନ୍ଟା କି ନମ୍ବର ହେଲା 7609862107। ଆର୍ ଗୁଟେ ନମ୍ବର ନି ଲେଖି, ଫିର ବି କହି ଦଉଛେଁ, 73260855588। ଆମର ୱେବସାଇଟ ହେଲା www.kvain.org। ଠିକ୍ ଅଛେ ଆଜ୍ଞା, ଆମର ଇ ଭିଡିଓ କେନ୍ତା ଲାଗଲା ଆଉ ଥରେ କହୁଛେଁ, ଜୟ ଜୟ କେଭା, ହର ହର କେଭା, ଘର ଘର କେଭା, ଜୀବନ ଭର କେଭା, ଦିଲ ସେ କେଭା। Thank you.